Hello guys, welcome back to my YouTube channel Rahul Vlogs. Rahul Vlogs channel କେ ଆପଣମାନକେ ସ୍ୱାଗତ। ତ ଆପଣମାନେ ଖୁସ୍ ଥିବ, ମସ୍ତ ଥିବ, ତ ମୁଇଁ ବି ଖୁସ୍ ଅଛେଁ। ତ ଆଜି ଆମେ ଯାଉଛୁଁ ବାଘମୁଟ ବିହାଘର। ତ ଦେଖିପାରୁଥିବ, ଆମର ବାଘମୁଡ଼ିଆ ମାନଙ୍କର ସାଙ୍ଗେ ଯାଉଛୁଁ। ତ ଚାଲ, ଆଗକେ କେ କାଣା ସବୁ ହେବା ଯେ ତମକୁ ଭିଡିଓରେ ଦେଖଉଛେଁ। ତ ଭିଡିଓ କେ ବିନା ସ୍କିପ୍ କରି ଫାଷ୍ଟରୁ ଲାଷ୍ଟ ତକ୍ ଦେଖ। ତ ଫାଇନାଲି ଆମେ ପେଟ୍ରୋଲ ପମ୍ପକେ ଆସିଗଲୁନୁ। ତ ପେଟ୍ରୋଲ ପମ୍ପରେ ପେଟ୍ରୋଲ ପକାମୁ, ଆଉ ସିଧା ଯିମୁ ଆମେ ଗଣ୍ଡାବେଲ ବାଟ କରି, ଗେଡ୍ଡା ବାଟ କରି ସିଧା ଆମେ ବାଘମୁଡ଼। ତ ତେଲ୍ ଭରୁଛନ୍ ଏଟା, ତେଲ୍ ପକେଇ ପୁକା ସାରଲେ। ତ ଲୋକ୍ ବି ଇନ ଭିଡ଼ ନାଇନ, ନି ହେଲେ ଆମକୁ ଆର୍ ଟିକେ ଟାଇମ୍ ଲାଗିଥିତା। ତ ଜଲ୍ଦି କରି ପକେଇ ଦଉଛନ୍। ତ ଆମେ ପକେଇ ସାରଲେ ଖରା ବି ହଉଛେ, କେନ୍ତା କରି ଜଲ୍ଦି କରି ପହଞ୍ଚି କରି ଆଇଲେ ଫେନ୍ ଆମକୁ ଏଲା ତୁମା କବାର୍ କରି ଯିବାର ଅଛେ। ତ ସେଥିର୍ ଲାଗି ଆମେ ଜଲ୍ଦି ତେଲ୍ ପକେଇ ଦେସୁଁ ଆର୍ ଫେନ୍ ଆମେ ଯିମୁ। ତ ଚାଲ, ଆଗକେ କେ କାଣା ସବୁ ହେବା ଯେ ସବୁ ଦେଖୁଛେଁ ଭିଡିଓରେ। ଭିଡିଓ କେ ବିନା ସ୍କିପ୍ କରି ଫାଷ୍ଟରୁ ଲାଷ୍ଟ ତକ୍ ଦେଖ। ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବାର୍ ବେଲେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍ କେ ଦବିକି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡିଓ ଅପଲୋଡ୍ କର୍ମା ସବୁଠାନେ ଫାଷ୍ଟ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଫାଇନାଲି ଗାଇସ୍, ଦେଖିପାରବ, ତ ଆମେ ଫାଇନାଲି ଏବେ ପହଞ୍ଚି ଗଲୁନ ଗେଡ୍ଡାକେ। ତ ଗେଡ୍ଡା ଗାଁ ଭିତରେ କରି ଆମେ ଯିବାର ଅଛି। ତ ଫାଇନାଲି ଏବେ ଦେଖିପାରୁଥିବ, ଗେଡ୍ଡାର ଗାଁ ଭିତରେ ଯାଇଛୁଁ। ତ ଇଟା ଲେଫ୍ଟ ସାଇଡ୍ ଆଡ଼େ ବନ୍ଦ ଅଛି, ଆଉ ରାଇଟ୍ ସାଇଡ୍ ଆଡ଼େ ଇଟା ଦେଖ ନଜାରା କେନ୍ତା ଅଛି ଯେ। ଆର୍ ଆଗକେ ଏଟା ଯେନ୍ ଅଛି ସ୍କୁଲ ଅଛି ଗେଡ୍ଡାର। ତ ଚାଲ। ଫାଇନାଲି ଗାଇସ୍, ଯେନ୍ତା କି ଦେଖିପାରବ, ଆମେ ପଲେଇ ଆଇଲୁନ ବାଘମୁଡ଼କେ। ତ ବାଘମୁଡ଼ର ଗାଁ ମୋଡ଼ ଏଇଟା ହେଲା। ତ ଫାଇନାଲି ଇନୁ ଇଟା ପଥର ଫଡ଼ି ଆଗକେ ଅଛି, ଚାଲ ଦେଖୁଛୁଁ। ତ ଏଇଟା ହେଲା ରାସ୍ତା, ଏଇଟା ହେଲା ପଥର ଫଡ଼ି ଦେଖିପାରବ। ତ ଆଗକେ ଅଛି ବିହାଘରର ଯେନ୍ଟା ଷ୍ଟେଜ୍, ତ ହେନିକେ ଯାଇକରି ଦେଖୁଛୁଁ, ଚାଲ ଭିଡିଓରେ ବନେଇ ରହ। ତ ଫାଇନାଲି ଗାଇସ୍, ଯେନ୍ତା କି ଦେଖିପାରବ, ଆମେ ବିହାଘର ନିକେ ପହଞ୍ଚି ଗଲୁନ। ତ ଚାଲ ଆଗକେ କେ କେନ୍ତା କେନ୍ତା କାଣା କରୁଛୁଁ ଯେ ଦେଖୁଛୁଁ, ଭିଡିଓ ଥି ବନେଇ ରହ, ସ୍କିପ୍ ନି କରି ଫାଷ୍ଟରୁ ଲାଷ୍ଟ ତକ୍ ଦେଖ, ତ ପୁରା ମଜା ପାଇ ପାରବ। ଚିକେନ ଦେବେ, ମଟନ ଦେବେ, ତାପରେ ରାଇତା ଦେବେ, ସଲାଡ ଦେବେ। ଏ ବା, ଅଶୋକର ଗୁଆର ବାଟୁଛି ଖାଲି। ତ ଗାଇସ୍, ଏବେ ଆମେ ବାଘମୁନ ଭୋଜି ଖାଇକରି ଡାଇରେକ୍ଟ ଯାଉଛୁଁ। କାଣା କି ବେଲେ ଦେଖିପାରୁଥିବ, ମୁଇଁ ଗୁଟେ ହାତେ ମୁନଗା ଧରିଛେଁ ଆଉ ବଏଲା ତ ମାନେ କଭର୍ କରବାର୍ ଅଛି। ତ ହେଥିର୍ ଲାଗି ଜଲ୍ଦି ଜଲ୍ଦି ଆମେ ଯାଉଛୁଁ। ମତେ ଛାଡ଼ିଦେବେ ବଏଲା ତ ମାନେ, ମୁଇଁ କଭର୍ କରମି, ତାପରେ ଆମର୍ ଘରକେ ଯିବେ। ତ ଯେନ୍ତା କି ଦେଖିପାରୁଥିବ, ଆମେ ପଲେଇ ଆଇଲୁନ ବଏଲା ତୁମା ପାଖ୍ ପାଖ୍। ତ ଇନୁ ଆର୍ ବେଶୀ ଦୂର୍ ନିନ। ତ ଇଟା ଆମେ ଆସୁଛୁଁ ହର୍ଷେଶ୍ୱର, ଲେଫ୍ଟ ସାଇଡ୍ କାଟି କରି ଘସି ଆନୁ, ସିଧା ପଲେଇ ଆସୁଛୁଁ ଇଟା ବଏଲା ତୁମାକେ। ତ ଇନ କଭର୍ କରମୁ ଆର୍ ବେଲ୍ ବୁଡ଼ଲେ ଫେନ୍ ଯିମୁ। ବେଲେ କାଏଁଥିର୍ ଲାଗି ସକାଲେ ବେଲେ କଭର୍ କରିଥିନୁ, ବେଲେ ଇହାଦେ ବେଲେ କର୍ ଲାଗି ଫେର୍ କାମ୍ ବନ୍ଦ ହେଇଯିବା। ସେଥିର୍ ଲାଗି ଆମେ ଭୁଜି ଖାଇକରି ଡାଇରେକ୍ଟ ଭାବନୁ ଆରୁ ଜଲ୍ଦି କରି ଯାଏସୁଁ ଆରୁ କଭର୍ କରମୁ ବୋଲିକରି ଭାବନୁ, ଆର୍ ସେଥିର୍ ଲାଗି ଇଟା ଇ ବାଟୁ ସର୍ଟ ରାସ୍ତାରେ ପଲେଇ ଆଉଛୁଁ। ତ ଦେଖିପାରୁଥିବ କେନ୍ତା ନଜାରା ଗ୍ରୀନ୍ ଗ୍ରୀନ୍ ହେଇ ବସଲାନ। ତ ଆଜି ଲାଗି ଏତ୍କି ଥିଲା, ଫେର୍ ଗୁଟେ ମିଲମା ନୂଆ ବ୍ଲଗ୍।